ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ଆପଣମାନେ କେନ୍ତା ଅଛନ୍? ମୁଇଁ ବି ଭଲ୍ ଅଛେଁ। ଆଉ ଦେଖିକରି ମତେ ବି ଜାଣୁଥିବ ଯେ ମୁଇଁ କେନ୍ତା ଖୁସିନେ ଟିକେ ଅଛେଁ। କେଁ କାଜେ ବେଲେ ଅଟୋ ବସିକରି କାମ୍ ବାହାରବାର ଅଛେ ବର୍ତ୍ତମାନ। ପାଗ୍ ରାଗ୍ ବି ଠିକ୍ ନାଇଁନ, ଆଉ ଅଟୋର ଅପେକ୍ଷାନେ ଏଇଟା ଟିକେ ଜଗିଛୁଁ। ଆଉ ମୁଇଁ ଟିକେ ବ୍ଲଗ୍ ଗୁଟେ ବନାସିଁ ବୋଲିକରି ଡିସାଇଡ଼୍ କଲି। ଫେର୍ ଅଟୋନେ ବସିନେଲୁ ଯେନ୍ତା, ଅଟୋ ବାଲା ଝେଁ ଝେଁ ଝେଁ, ଫରଫାର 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 ଯେନ୍ତା କାଟି ନଉଛେ ବୁଆ ଗୋ, ମକେ ଦେଖିକରି ବି ପୁରା ଘବରାଟ ଲାଗିଗଲା। କେଁ କାଜେ ବେଲେ ସାମନା ସାମନାକେ ପୁରା କାଟି ନଉଛେ। ମୁଇଁ ଗୁଟେ ସାଇଡ଼୍ ନେ ବସି ଦେଇଛେ ଯେ ଗୋଡ଼ ଗୁଟେ ବି ନିକଲି ଯାଇଛେ କେନ୍ତା। ଭିତରେ ଠେସା ଠେସ ଅଛନ୍ ଟୁକି ଲୋକମାନେ। ଫେର୍ ଆମର ବି ଅଛନ୍ ସାଙ୍ଗ ମାନେ ବସିଛନ୍, ତ ଗୋଡ଼ ଗୁଟେ ନିକଲି ଯାଇଛେ। ସେ ଅଟୋ ବାଲା ସାଲା ଯେନ୍ତା କାଟୁଛେ ଯେ ଆଁଠୁକେ ଭୁରକୁ ଭୁରକୁ ଲଗାଲା ବାଗିର୍ କାଟି ନଉଛେ ଯେ ମୋର୍ ଜୀବନ ବି ଚଡ଼ାକ୍ ଚଡ଼ାକ୍ କରୁଛେ। ଆରାମ ସେ ଯେନ୍ତା ଗୁଟେ ଅଟୋ ନେ ବସିକରି ଏଇଟା ଯାଉଛୁଁ, ଡେଲି ଯିବାଟେ ବେଲେ 1.5-2 କିଲୋମିଟର ଖଣ୍ଡେ ହେଇଯାସି ସେ ଆମର୍ ବସାନୁ, କ୍ୱାର୍ଟର ନୁ। ତ ଆମେ ଅଟୋରେ ଏକା ଯାଏସୁଁ। ଅଟୋନେ ଗଲାର୍ ଗୁଟେ ଅଲଗା ବି ମଜା ଅଛେ, କେଁ କାଜେ ଚାଲି ଚାଲି ଯିବାଟା ଟିକେ ଟକର୍ ଛାଣି ଯିବା, ଝାଲ୍ ମୁଡ଼ ଘେଁସରି କରି ଘମ୍ ଘମି କରି କାମ୍ ବି ନେଇ ହେଇପାରେ। ମୁଇଁ ଟିକେ ଅଟୋନେ ବସିଦେଲି, ଅଟୋନେ ଯେନ୍ତା ମୋର୍ ଆଡ଼କେ କ୍ୟାମେରା ଦେଖେଛେ, ମକେ ଟିକେ ଲାଜେ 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 ଲାଗି ଯାଉଛେ। କେଁ କାଜେ ଲାଜେ ଲାଗୁଛେ? ମାନେ ଟୁକି ଲୋକମାନେ ବି ସେନେ ଦୁଇ ତିନିଟା ଦେଇଛନ୍ ବସି, ତ ଇ ବାଗ୍ ଧରା କାଏଁ ହଉଥିବା ବି ମତେ କହିନେବେ କେନ୍ତା। ତ ସେଥିର୍ଲାଗି ଫେର୍ ଚାଲଲୁ। ଅଟୋନେ ଏନ୍ତା ବସିଛୁଁ ଆଉ ମକେ ସୁଟିଂ କରବାକେ ବି ଟିକେ ଟିକେ ଉଡ଼ୁଆ ଉଡ଼ୁଆ ଲାଗୁଛେ, କେଁ କାଜେ ନୂଆ ନୂଆ ବ୍ଲଗ୍ ବନଉଛେଁ ତ, ନୂଆ ନୂଆ ବ୍ଲଗ୍ ବନାଲେ ଟିକେ ଲାଜେ ଲୁଜା ବି ହେବାର୍ ହେସି ହୋ, କେଁ କାଜେ ଲୋକ୍ ଦେଖୁଥିଲେ ଇ ଶଲା ପାଗଲିଆ ପୁଗଲି ହଉଛେ କି ନାଇଁ ବୋଲସନ୍ କେଁ। ତ ସେଥିର୍ ଲାଗି ଏକା ମୁଇଁ ଆରାମ ସେ ଲାଜେ ଲାଜେ ହେଇକରି ଟିକେ ବନାଲି ଆଉ ଇ କରଛେ। ସାମନାନେ ଯେନ୍ତା ଗାଡ଼ି ମାନେ ଆସି ଯାଉଛେ, ଟିକେ ସ୍ଲୋ କଲା ପରେ କରିଦେସି ଆରୁ ଚର୍ କରି କାଟିଦେସି ସେ ଅଟୋକେ। ଦେଖୁଛନ୍ କି ନି କେନ୍ତା ସେ ଘୁଚାବାର୍ ବି ନି, ଏନ୍ତା ହିସାବରେ ନଉଛେ ଗାଡ଼ି। ତ ଆମେ ଆର୍ 5-10 ମିନିଟ୍ ଲାଗିଯିବା ଏନ୍ତା ପହଞ୍ଚବାକେ, ଆର୍ କିଛି କମ୍ ନାଇଁ 5 ମିନିଟ୍ ଲାଗ୍ବା। ପରେ ଆପଣମାନେ ଦେଖବେ କାମ୍ କେନ୍ତା ହଉଛେ, ଭଲ୍ ହଉଛେ କି ଖରାପ୍ ହଉଛେ, ସେଟା ମାନେ ଆପଣମାନେ ଟିକେ କମେଣ୍ଟ କରବେ। ଆଉ ଏନ୍ତା ମୋର୍ ବ୍ଲଗ୍ ଭିଡ଼ିଓ ଦେଖବାର୍ ଲାଗି ଟିକେ ଆପଣମାନେ ବି ତୟାର୍ ଥିବେ, କେଁ କାଜେ ଆପଣମାନଙ୍କର ସପୋର୍ଟ ନାଇଁ ମିଲଲେ ଭିଡ଼ିଓ ବନେଇ କରି ବି ଲାଭ୍ ନାଇନ। ଭିଡ଼ିଓ ବନେଇ କରି ମୋବାଇଲ୍ ନେ ଛାଡ଼ିଦେଲେ ବି ତ ନାଇଁ ହୁଏ। ଆପଣମାନେ ଟିକେ ଲାଇକ୍ କରବେ, କମେଣ୍ଟ କରବେ, ସେୟାର କରବେ, ଆଉ ଏନ୍ତା ମୋର୍ ମିନି ବ୍ଲଗ୍କେ ଦେଖୁଥିବେ। ଧନ୍ୟବାଦ।